ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡା ସିଷ୍ଟର ଭ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ହଉଛେ ଆମର୍ ଜନ୍ମାଷ୍ଟମୀର ତାର୍ ଆର ଦିନର୍ ଭିଡିଓ। ଇଟା ସଖାଲୁ ତାମାନେ ଉଠିକରି ଯେ ଗଧା ପଧା ସବୁ ସାରି ଦେଇକରି ଇଟା ଟିଫିନ୍ କରିଦେଉଛେଁ। ଟିଫିନ୍ ବଏଲେ ନିକେଁ ଚକେଲ୍ କମ୍ ନ କର୍ମି। ତ ଫେର୍ ଇଟା ନିକେଁ ମହେଶ୍ ଖାଇକରି ଯିବେ ସଖାଲୁ ବଏଲେ ନିକେଁ ଇଟା ଝଟପଟ ତାମାନେ ଚକେଲ୍ ଦୁଇ ପଟ୍ କରିଦେଲେ ଖାଇବେ ବଏଲେ ପିଠଉ ଟିକେ ଥିଲା, ହେଲେ ନିକେଁ ଫ୍ରିଜ୍ ରଖିଥିବେ ଆର୍ ସାଙ୍ଗେ ସାଙ୍ଗେ କରବେ ବଏଲେ ଟିକେ ଭଲ୍ ନି ହୁଏ। ବଏଲେ ଚାହା ଆଉ ଯେ ଚକେଲ୍ କରି ଖାଇଦେବେ, ହଁ, ଖାଏସନ୍ ସେ ଚାହା ଆର୍ ଚକେଲ୍ ବି, ହେନ୍ତା କିଛି ନି, ଚଟନି ହେଲେ ଯା ବୋଲିକରି। ତ ମୋର୍ ହେ ତାବାର ଢେଁଟା ଛିଡ଼ି ଯାଇଛେ, ଇଟା ଚକେଲ୍ କରିଦେଲି। ନାନୀ ଚାହା ଦେଇଦେଲେ ନ ମହେଶ୍‌କେ, ଇ ଚାହା ଆଉ ଯେ ଚକେଲ୍ ଦେଇଦେଲେ। ତ ଇଟା ନିକେଁ ତାମାନେ ସେ ମୁନଗା ଶାଗ୍ ବିକି ଆନିଥିଲା ବଏଲେ ହେଟା ଦାଦା ଆନିଛନ୍ ରାନ୍ଧମା ବୋଲିକରି ବଏଲେ ଘିନିଛନ୍। ବଏଲେ ଆମର୍ ଗାଁରେ ତ ଗଛ୍ ନାଇଁନ, ବଏଲେ ହେଟା ତାହାକୁ ଚାହା ଇନ ଏକା ମହେଶ୍ ଖାଏସନ୍ ସବୁଦିନ୍। ଟିଫିନ୍ ଖାଏସନ୍ ଦିନେ ଦିନେ, ସେନ ବି ଟେବୁଲ୍ ଉପରେ ବି ଖାଏସନ୍, ତ ଇନ ପେପର୍ ଦେଇଦେଲେ ସେ ଖାଇଦେସନ୍, ଟିଭି ଦେଖି ଦେଖି ଖାଏସନ୍ ସେଥିର ଲାଗି। ତ ସେ ଖାଇସାରଲେ ଯିବେ, ବଏଲେ ଅଲଗା ଜଲଖିଆ ବଏଲେ ନିକେଁ ସବକର୍ ଲାଗି ଭୁଜା ଭାଜି ଦେମୁ, ଆଉ ଆମେ ତ ଭୁଜା ଭୁଜି ବି କିଛି ନି ଖାଉଁ ନାନୀ ମୁଇଁ କରି। ତ କାଣା ଖାଏମୁ ଯେ ଆପଣମାନେ ଆଗକେ ଭିଡିଓରେ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡିଓକେ। ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆସିଥିବେ ସବସ୍କ୍ରାଇବ୍ କରବେ। ତ ହେଟା ବାକିଟା ଥିଲା ଯାହା ଚକେଲ୍ କରିଦେଲି ଦୁଇ ତିନିଟା, ବଏଲେ ହେଟା ଭେବା ଖାଇବେ ଦୁଇଟା, ଆଉ ହେଟା ମହେଶ୍‌କେ ଦେଲି, ଆର୍ ହେଟା ଭୁଜା ଭାଜି ଦଉଛେଁ। ଭୁଜା ଭାଜିନି ବେଲକେ ନିକେଁ ସବୁ ଦେଲି, ହେଲେ ମୁଗଫୁଲିକେ ପାସରି ଦେଇଥିଲି ସେ ତେଲରେ ପକେଇକରି ଭାଜବାର୍ ଲାଗି, ବଏଲେ ହେଟା ଆଗ, ତାପରେ ପଛେ କାଟା ତାୱାରେ ତେଲ୍ ଟିକେ ଦେଇକରି ଭାଜିଦେଲି, ଆଉ ମୁଗଫୁଲି ଦେଇଦେମି। ବଏଲେ ଭୁଜା ନିକେଁ ଲୋକର୍ ବାପା ଘରକୁ ଦେଇଦେମୁ, ମଝିଆ ଦାଦା ବି ଭୁଜା ଭାଜଲାଟା ଖାଇବେ, ଆଉ ବଡ଼ ଦାଦା ବି ଭୁଜା ଭାଜଲାଟା ଖାଇବେ। ତ ସେଥିର ଲାଗି ସେମାନଙ୍କର ଲାଗି ଭୁଜା ଭାଜି ଦେଲୁ। ଆଉ ଯେ ଭୁଜା ବେଲେ ନି ଆଘ ହେନ୍ତା କରି ମୁଇଁ ଉଇଲ୍ ଉଲା ଆଲୁ ସବୁ ଯାହା କୁବି କୁବା ଥିସି ପରିବା ନି ସବୁ ଦେଇକରି ଭାଜି ଦେସି। ତାପରେ ଭୁଜାରେ ଯିଏ ମନ୍ ଲାଗଲା ବେଲେ ସାନି ସାନି ଖାଇବେ, ନି ଲେସ୍କି ଯିବା। ଆର୍ ସାଧା ଲେସୁନ୍ ଦେଇକରି ଭାଜ୍ମା ବେଲେ ନିକେଁ ସେଟା ଭଲ୍ ହେଇ ରହେସି, ଆର୍ ଉଇଲ୍ ଦେଲାଟା ଟିକେ ଲେସ୍କି ଯାଏସି। ସାଙ୍ଗେ ସାଙ୍ଗେ ତାମାନେ ଭାଜି କରି ଖାଇବେ ବେଲେ ହେସି। ବଏଲେ ଆମର୍ ଘରେ ତ ହେନ୍ତା ସାଙ୍ଗେ ସାଙ୍ଗେ କେହି ନି ଖାନ୍, ହେନ୍ତା ଯେତେବେଲେ ଯେନ୍ଟା ଯେ ଗାଧା ପଧା ସରଲେ ଯେ ଖାଇବେ। ତ ଇଟା ଲୋକର୍ ବାପା ସ୍କୁଲ ଯିବେ ଖାଇକରି, ତ ସେଥିର ଲାଗି ତାକର୍ ଲାଗି ଇଟା ଭାଜି ଦେଲି। ବଏଲେ ଇଟା ହେଇଯାଇଥିଲା ନ, 9 ଉପରକେ ହେଇଥିଲା ନ, ତାହାକୁ ସେ ଲେଟ୍‌କେ ଟିକେ ତାକର୍ ବ୍ରଶ୍ କଲେ ଆର୍ ଇଟା ଖାଇଲେ, ଆଜିକା ଲେଟ୍ ହେଲା। ଇଟା କାଲି ତାମାନେ ସେ ପୂଜା ଦିନ ମଡ଼ା ପିଠା କରିଥିଲୁ, ତ ସେଟା ଦେଇଦେଲି ତାହାକୁ ଯୁଡ଼େ, ଆଉ ଯେ ସେଟା କରିଦେଲି। ଆଉ ଇଟା ବିହିଡ଼େନ୍ ଛତି ପାଇଥିଲୁ ବହୁତ ଦିନୁ, ଇଟା ଦେଖୁନ୍ ସେଥିରେ କେତେ ହଲ୍ଦି ଦଉଛେଁ ଦେଖୁନ୍। ଆର୍ ବିହିଡ଼େନ୍ ଛତି ଯଦି ଫୁଟଲାଟା ପାଇଥିବେ ବୋଲେ ନିକେଁ ନା ହଲ୍ଦି ଦେଇକରି ଏକା ଯଦି କରବେ, ସେଥି ଯଦି ପୋକ୍ ପୁକା ଥିବା ବୋଲେ ନିକେଁ ସବୁ ଝଡ଼ି ଯାଏସନ୍। ଆଉ ବାକି ନିକେଁ ଇଟା ତାର୍ ଆର ଦିନ ଆନିଥିଲେ ଜନ୍ମାଷ୍ଟମୀ ଦିନ ବୋଲେ ନିକେଁ ସନ୍ଧ୍ୟାରେ ଆନି ଦେଇଥିଲେ ବୋଲେ ଦେଖଲୁ ବେଲକେ ପୁରା ଫ୍ରେଶ୍ ଫୁଟିଥିଲା ବୋଲେ ନିକେଁ ମୁଇଁ ସେ ତାର୍ ଯେନ୍ ଢେଁଟା ମାନକୁ ଯେନ୍ ଲାଗିଥିସି ମାଏଟ୍ ନିକେଁ ସବୁକେ ପୁରା ସଫା ସୁଫି କରି କରି ପୁରା ହେଟା ରଖିଦେଇଥିଲି। ତ ହେଟାକେ ନିକେଁ ହଲ୍ଦିରେ ପୁରା 2-3 ଘଣ୍ଟା ପୁରା ବୁତରେଇ ଦେଇଥିଲି ବୋଲେ ସଫା ହେଇଥିଲା, ଆର୍ କିଛି ଏନ୍ତା ପୋକ୍ ପୁକା ନି ହେଇ, ସେଥିର ଲାଗି ମୁଇଁ ଫ୍ରିଜରେ ପୁରା ଯତନ ରଖିଥିଲି। ଇଟା ତାର୍ ଦିନ ଇଟା ଭଜା ଭାଜ୍ମା, ଆର୍ ଇଟା ବହୁତ ଦିନୁ ବୋଲେ ଖାଉଛୁଁ। ଇନ ଟିକେ ନାଇଁ ମିଲେ ବିହିଡ଼େନ୍ ଛତି ହେତେ ଜହ ବେଶୀ ତ ନି ମିଲେ ଟିକେ। ଇଥର ଇ ବର୍ଷ ବାକି ନିକେଁ ଟିକେ ମିଲୁଛେ ଦୁଇଥର। ଦିନେ ଆନିଥିଲେ ଦୁରା କମ୍ ବାଗିନ୍ ପାଇଥିଲୁ, ଆଉ ଇଟା କରି ଚାମୁଚ ଆଉ ଲେସୁନ୍, ସୁରଷୋ, ମିର୍ଚା କରି ଫୁଟେଇ ଦେମା। ଦେଖୁନ୍, ସୁରଷୋ ଟିକେ ଜହ ଦେଇଛେଁ ମୁଇଁ। ତ ଇଟା ଲାଲ୍ କରି ଟିକେ ଭାଜି ଦେମା। ତ ଦେଖୁନ୍, ଲାଲ୍ ହେଇଗଲାନ, ସୁରଷୋ ବି ଫୁଟି ଗଲାନ। ଆର୍ ଏଥିରେ ନିକେଁ ମୁଇଁ ଇଟା ଜହ୍ନି ଗୁଟେ ତାମାନେ ଟିକେ ବଡ଼ ସାଇଜରଟା ପୁରା ଛୋଟ ଛୋଟ କରି କାଟି ଦେଇଛେଁ। ନାଇଁ ସିଝେନ, ଥରେକେ ଶାଗ୍ ଆଗରେ ଜହ୍ନିକେ ଲଗେଇଦେମି। ସବୁ ଇଟା ଧୁଇ ଧୁଆ କରି ରଖିଦେଇଛେଁ। ଆଉ ଏଥିରେ ଇଟାକେ ସନ୍ତଲିମା ପୁରା। ତ ଦେଖୁନ୍, ଶାଗ୍ ସିଝି ଗଲାନ, ସେଥିର୍ ପାଏନ୍ ଏକାନ ବାହାରି ଗଲା ଜହ୍ନିରଟା, ଆଉ ଜହ୍ନି ବି ସିଝି ଗଲାନ। ତ ଏଥିରେ ଦେମା ଆମେ, ମୁଇଁ ମାଖନ୍ ଆର୍ ବାଇଗନ୍‌କେ ଆଗରୁ ସିଝେଇ ଦେଇଥିଲି, ତ ଏଥି ଦେଇଦେମା। ଆଉ ନୁନ୍ ସେ ଅନୁସାରେ ଦେଇଛେଁ, ଯେହେତୁ ଶାଗ୍ ସିଝଲା ପରେ ହେଲେ ନୁନିଆ ହେଇଯାଏସି। ଆଉ ନିକେଁ ଏଇଟା କଞ୍ଚା ମୁଗଫୁଲି ବଟା ଟିକେ ଦେଇଦେମା। ଆଉ ଏଇଟାକେ ପୁରା ଏଥିରେ ସବୁକେ ପୁରା ମିଶେଇ କରି ପାଏନ୍ ଶୁଖବାର୍ ତକ୍ ରାନ୍ଧମା। ଆଉ ଗୁଟେ ଜିନିଷଟେ ଦେମା, ଦେଖୁନ୍, ଇଟା ଗୁରସ୍‌ର ସର୍ ପୁରା ଫ୍ରେଶଟା, ଇଟା ଗରମଟା, ଆର୍ ଗୁରସ୍ ଟିକେ କରି ନିକେଁ ପୁରା ମିଶେଇ ଦେମା, ଏଥିରେ ଦେଇଦେମା। ଏନ୍ତା କରି ରାନ୍ଧବେ ଆଉ ଖାଇବେ, କେନ୍ତା ଲାଗଲା ଯେ ତାପରେ ମତେ କମେଣ୍ଟ କରି କରି କହିବେ। ତ ଆମେ ଇହାଦେ ବିହିଡ଼େନ୍ ଛତିକେ ଭାଜମା। ତ ତେଲ୍ ଟିକେ ଦେଇଦେମା ତାୱାରେ, ତାୱାକେ ବସେଇ ଦେଇଛେଁ, ଗରମ ହେଲାନ। ତ ତେଲ୍ ଟିକେ ଦେଇଦେମା। ଆଉ ଏଥିରେ ମୁଇଁ କାଣା କାଣା ଦଉଛେଁ ଯେ ଦେଖୁନ୍, ଏଥିରେ ଉଇଲ୍ ଛୋଟ ଛୋଟଟା ଯୁଡ଼େ କାଟି ଦେଇଛେଁ, ଆର୍ କଞ୍ଚା ମିର୍ଚା ଯୁଡ଼େ କାଟି ଦେଇଛେଁ, ଆଉ ଦେଇଛେଁ। ତାପରେ ଆମର୍ ଇ ପିଠଉ ବଟାରେ ନି କେଁ ମିର୍ଚା, ଲେସୁନ୍ ଆଉ ଯେ ଆମର୍ ଯେନ୍ଟା କି ଜିରା ଟିକେ, ଧନିଆ ଟିକେ ଦେଇକରି ଚାଉଲ୍କେ ବାଟି ଦେଇଛେଁ। ତ ଆମର୍ ଲାଗ୍ବାର୍ ଏତେ ଦେଇଦେମା। ଆଉ ହଲ୍ଦି ଦେଇକରି ମୁଇଁ ଏଟାକେ ସଫା କରି ପୁରା ଧୁଇ ଦେଇଛେଁ ଦୁଇ ତିନ୍ ପୁର୍ ପୁରା। ଆଉ ବିହିଡ଼େନ୍ ଛତିକେ ହଲ୍ଦି ଦେଇକରି ଏକା ଧୁଇବେ। ତ ହଲ୍ଦି ଆଉ ଟିକେ ଦେଇଦେମା। ଧୁଇସନ୍ ହଲ୍ଦିରେ ପକେଇଦେବେ ପାନିରେ ବହୁତ ବେଲ୍ ତକ୍, 2-3 ଘଣ୍ଟା ପୁରା। ବହୁତ ହଲ୍ଦି ଟିକେ ଦେଇଦେବେ ଆରୁ। ତ ଏଥିରେ ନୁନ୍ ଟିକେ ଦେଇ ଦେଇଛେଁ ଲାଗ୍ବାର୍ ଏତେ। ଆଉ ଏଟାକେ ମିଶାମା ସବୁକେ। ତ ଦେଖୁନ୍, ଏଟା ସବୁ ମିଶେଇ ଦେଲେନ ପିଠଉ ପୁଠା ଦେଇକରି। ତ ତାୱା ଗରମ ହେଲାନ, ଦେଇଦେମା ଇହାଦେ ଛତିକେ। ଆଉ ଇ ଛତି ନି କେଁ ବହୁତ ବଢ଼ିଆ ଲାଗ୍ସି ଭାଜଲେ। ଭାଜଲେ ତ ମତେ ବହୁତ ଟେଷ୍ଟ ଲାଗ୍ସି, ରାନ୍ଧଲେ ବି ପୁରା ମାଂସ ତୁନ୍ ବାଗିର୍ ଲାଗ୍ସି। ଆଉ ଇଟା ନି କେଁ ସେ ମସରୁମ୍ ଯେନ୍ ଆମର୍ ଗୋଲଟା ମିଲସି, ସେଟା ହଉଛେ ଟାଉନିଆ, ଆଉ ଇଟା ହଉଛେ ଗଅଁଲିଆଟା ଯେନ୍ ବୋଲସନ୍, ହେନ୍ତା ପୁରା ହେ ମସରୁମ୍ ବାଗିନ୍ଟା ଇ ଛତି। ଖାଲି ଇଟା ଟିକେ ଫୁଟି ଯାଉଛେ, ସେଟା ଟିକେ କଢ଼ ରହୁଛେ। ଆଉ ହେନ୍ତା ଟେଷ୍ଟ ବି ଲାଗ୍ସି। ତ ଇଟା ହେବାକେ ଛାଡ଼ିଦେମା, ଲାଲ୍ ହେବା ତକ୍। ତ ଆମର୍ ଭଜା ଦେଖୁନ୍ ପୁରା ଶୁଖା ହେଇଗଲା। ତାରପରେ ଉଲ୍ଟେଇ ଦେମା। ବୋଇଲେ ମୁଇଁ ଇଟା କପଡ଼ା ଧରିକରି ଉଲ୍ଟଉଛେ, ନାଇଁ ହେଲେ ନାଇଁ ହୁଏ। ଏନ୍ତା କରି ପୁରା ସିମ୍ରେ ପୁରା ଇଟା ଲାଲ୍ କରି ଭାଜମା। ଆଉ ତ ଆଉ ଗୁଟେ ସାଇଡ୍ ବି ପୁରା ଏନ୍ତା ଲାଲ୍ ହେଇଯିବା। ତ ଆମର୍ ଭଜା ଏନ୍ତା କରି ଦୁଇ ଫାଲ୍ ଲାଲ୍ ହେଇଗଲେ ବହୁତ ବଢ଼ିଆ ହେବା। ତ ଆମର୍ ଭଜା ଇଆଡ଼େ ହଉଛେ, ଲାଲ୍ ହେବା। ତ କାଣା କାଣା ରାନ୍ଧି ସାରଲୁନ ଯେ ମୁଇଁ ଦେଖଉଛେ ଆପଣମାନଙ୍କୁ। ଦେଖୁନ୍, ଇଟା ଘରର୍ ଛତି, ଯେନ୍ଟା କି ପୁଆଲ୍ ଛତି, ଯୁଡ଼େ ଫୁଟିଥିଲା ବେଲେ ସେ ରାନ୍ଧି ଦେଇଛୁ। ମଝିଆ ଦା ଟିକେ ରାନ୍ଧବାଟା ଖାଏସନ୍। ଇଟା ମୁନଗା ଶାଗ୍, ଆପଣମାନଙ୍କୁ ରେସିପି ଦେଇଛେ ମୁନଗା ଶାଗ୍, ଦେଖିବେ। ଆଉ ଇଟା ହଉଛେ ଲାଲ୍ ଭାଜି, ମାଖନ୍ ସବୁ ଦେଇକରି ରାନ୍ଧି ଦେଇଛୁଁ। ତ ଆମର୍ ରନ୍ଧା ସରିଗଲାନ ଏତେ ଏକା। ଆଉ ଇଟା ଭୁଜା ଭାଜଲା ବେଲେ ଆଲୁ ଉଲା ଭାଜି ଦେଇଥିଲୁ, ବେଲେ ସେଟା ଉଗଲି ହେଇଛେ ଟିକେ, ଖାଇବେ ବେଲେ ଖାଇବେ। ଆର୍ ଆଲୁ ଭର୍ତ୍ତା ଟିକେ କରିଛୁଁ, ସେଟା ସିଆଡ଼େ ଅଛେ। ଦେଖୁନ୍, ପୁରା ରନ୍ଧା ବଢ଼ା, ଘରର କାମ୍ ଧାମ୍ ପୁରା ସବୁ ସରିଗଲା। ତ ଜଲ୍ଦି ରନ୍ଧା ବଢ଼ା କଲୁଁ, ଟିଫିନ୍ ବେଶୀ କଲେ ନି ଲେଟ୍ ହେସି। ତ ହେଥିର ଲାଗି ଆମେ ନାନୀ ମୁଇଁ ଟିଫିନ୍ ନି ଖାଇ, ଯେହେତୁ ଉପାସ କରିଥିଲୁ, ଆଉ ଯେ ବାସି ଭାତ ଖାଏମା ବୋଲିକରି କଥା ହେଇଥିଲୁ। ଚାହା ଟିକେ ଟିକେ ପିଇଥିଲୁ, ଆମେ ହେନ୍ତା କାଣା ବିସ୍କୁଟ୍ ଫୁସ୍କାଟ୍ ହେନ୍ତା ଟିକେ ଖାଇଥିଲୁ, ବୋଇଲେ ହେତେବେଲେ ତକ୍ ଆରୁ ପେଟ୍ ଗରମ ବି ହେଇଯିବା। ତ ନି କେଁ ଇଟା ଆମେ ଦୁଇ ଜଣ ବାସି ଭାତ ଖାଉଛୁଁ, ଆଉ ବହୁତ ଟେଷ୍ଟି ଲାଗୁଥିଲା, ଆଉ ଭୋକ୍ ଭୋକ୍ ବି କରୁଥିଲା। ବୋଇଲେ ଏତେ ଭାତ ଖାଇଲା ପରେ ନି କେଁ ଆର୍ ଆମେ ତାମାନେ ଆର୍ ଦୁଇପହରେ ଭାତ ନି ଖାଇନୁ, ଏତେରେ ଏକା ରହିଗଲୁ, ଆର୍ ଖାଇ ନି ପାରଲୁନ ବି କିଛି, ଖାଇବାକେ ବି ଇଚ୍ଛା ନି ଲାଗଲା ଦୁଇପହରେ। ତ ଉପାସ କରିଥିବେ ବୋଇଲେ ନି, ଉପାସର ବାସି ଦିନ ଜାଣା ବି ଖ ନି ହେତେ ଭଲ୍ ନି ଲାଗେ। ବାସି ଭାତ ଟିକେ କି ଗରମ ଭାତ ଯିଏ ବି ଯେନ୍ଟା ବୁଝଲା ଖାଇ ପାରଲା, ହେଲେ ବାସି ଭାତ ଟିକେ ଖାଇବେ ବୋଇଲେ ଟେଷ୍ଟ ଲାଗ୍ସି। ତୁରା ଟିକେ ପିଇକରି ପେଟଟା ଥଣ୍ଡା ବି ହେଇଯାଏସି ଆର୍ ଭଲ୍ ଲାଗ୍ସି। ତ ଆମେ ହେଟା ବିହିଡ଼େନ୍ ଛତି ଭଜା ଭାଜିଥିଲୁ ଆର୍ ବହୁତ ଟେଷ୍ଟି ଲାଗୁଥିଲା। ଆର୍ ବିହିଡ଼େନ୍ ଛତିର୍ ଭଜା ବହୁତ ଭଲ୍ ଲାଗ୍ସି ରାନ୍ଧଲାରୁ, ରାନ୍ଧଲେ ବି ଭଲ୍ ଲାଗ୍ସି, ବାକି ତାର୍ କୋଢ଼ଟା ବହୁତ ଟେଷ୍ଟ ଲାଗ୍ସି, ତାମାନେ ଫୁଲ୍ନୁ। ଆଉ କହିଛୁଁ ବି, ତାମାନେ କୋଢ଼ ପାଏବ ବୋଇଲେ ବି ଆନିଦେବ ବୋଲଛୁଁ। ତ ଇଟା ହେଣୁଆ ହୁଣି ସବୁ ଦେଇକରି ଚିଟକି ଦେଲୁଁ, ଲାଲ୍ ଭାଜି ରାନ୍ଧିଥିଲୁଁ, ଆଲୁ ଭର୍ତ୍ତା ହେଟା, ଆର୍ ଛତି ତୁନ୍ ଟିକେ ନ ଆନଲୁ, ଯେହେତୁ ଭଜାଟା ଆନିଛୁଁ ଜହ ବୋଲିକରି, ମୁନଗା ଶାଗ୍ ବି ଟିକେ ନ ଆନିଛୁଁ। ତ ଏନ୍ତା ହି ଆମର୍ ଇଟା ଦୁଇ ଜଣଙ୍କର ବାସି ଭାତ ଖିଆ। ତ ଆଜି ନି ମତେ ଆଗରୁ ଜଣେ କମେଣ୍ଟ କରିଥିଲେ, ତୁମର୍ ପୁତ୍ରା କାଏଁ ଚାକିରି କରସନ୍ ବୋଲିକରି। ତ ମୁଇଁ ଦେମି ଦେମି ଭିଡ଼ିଓ ବୋଲିଥିଲି, ଆଉ ଯେ ଦେଇ ନି ପାରୁଥାଇ, ତାମାନେ ହେନ୍ତା ଗୁନ୍ଦଲେ ହେଇକରି ଇଆଡ଼େ ସିଆଡ଼େ ହେଇକରି। ତ ଆଜି ମୁଇଁ କହେମି କାଏଁ ଚାକିରି କରସନ୍ ଯେ। ତ ଇଟା ଆମର୍ ଖାନା ପିନା ଦୁଇ ଜଣଙ୍କର ହେଇଗଲାନ ଉପାସର ବାସି ଦିନ। ତ ଆମର୍ ମହେଶ୍ ନି କେଁ, ମୋର୍ ପୁତ୍ରା ଯେନ୍ଟା, ସେ କୋର୍ଟରେ ଚାକିରି କରସନ୍। ଆଉ ସେ ଶନିବାର ଦିନ ଆଏସନ୍ ଛୁଟି ହେଲେ, ଆଉ ଘରେ ଏଭେ ଛୁଟି ଦିନ ମାନକୁ ଆଏସନ୍, ଆର୍ ବାକି ଦିନ ମାନକୁ ସେନ ସେ ରହେସନ୍। ଆଉ ଆନା ଜାନା କରି କରି ବେଶୀ ଟାଇମ୍ ହେଇଯାଏସି ବୋଲିକରି ସେ ନି ଆସନ୍ ନ। ତ ସେ କୋର୍ଟରେ ଚାକିରି କରୁଛନ୍। ତ ଭିଡ଼ିଓକେ ଇନ ରଖୁଛେଁ। ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗ୍ବା ବୋଇଲେ ଲାଇକ୍, ସେୟାର, କମେଣ୍ଟ କରି କରି କହେବେ। ତ ଫେର୍ ନୂଆ ଅଲଗା ଭିଡ଼ିଓରେ ଦେଖା ହେମା। ରହେଲି।